ଆମେ କେନ୍ ଯିମା ପିଲେ? ଦଇତା। ଦଇତା ଗଲା ବେଲେ ବିରିପାଲି ନ ଇଟା ମାନକୁ ଉତରେ କରି ଫଟୋ ଦୁଇ ଚାରଟା ଘିଚି ଦେସି। ଦେଖବାର୍ ଲାଗି ପାଏସୁଁ କି ଗୁଟେ ପୁଞ୍ଚୁଡ଼ୁ ଛୁଆଟେ ଖାଲି ପାଦେ ବାଡ଼ିଟେ ଧରି କରି ବଲଦ ଚରେ ଯାଉଥିସି। ଛୁଆ ବେଲୁ ତାର୍ ଇ କାମ୍ କେ ଦେଖି କରି ଆମେ ସଭେ ସାବାସି ଦେସୁଁ। ବାଟେ ବୁଢ଼ା ବବା ଗୁଟେକେ ଅମରାସୁଁ, ଛେଲ୍ ଚରେଇ କରି ଫିରୁଥିସନ୍। ଇ ବୟସେ ତାକର୍ ମେହନତ କରା ଦେଖି କରି ଆମେ ସଭେ ଆଶ୍ଚର୍ଯ୍ୟ ହେଇଯାଏସୁଁ। ତାପରେ ପହଞ୍ଚି ଯାଏସୁଁ ଦଇତା। ଛୁଆ ମାନକର୍ ସାଙ୍ଗେ ମତେ ବୁଲି ଯିବାର୍ କେ ବହୁତ ଭଲ୍ ଲାଗ୍ସି। ଇଟା ମିଷ୍ଟି ମାମା ଲାଗି ଡ୍ରେସ୍ ସାରେ ସିଲାବାର୍ ଲାଗି ଆସିଛୁଁ ଶ୍ରୀରାମ ଟେଲର ନିକେ, ଯେନ୍ଟା କି ଅଛେ ଦଇତାର ବନ୍ଦପଡ଼ା ନ। ମିଷ୍ଟି ମାମାକେ ନାପୁଥିଲା ବେଲେ ରିଷିକ ଆଉ ବିରାଜ ବେଟା ବସିକରି ମଜା କରୁଥିସନ୍। ଆଗକେ ନୂଆଖାଇ ଅଛେ, ଏଠାନୁ ଯଦି ସିଲାବାର୍ ଲାଗି ନି ଦେବ ବେଲେ ହେ ପାଖେ ବହୁତ ହଇରାଣ ହେବାର୍ କେ ପଡସି ରେ ବୁଆ। ଦେଖ ତ ଇଟା ମାନକର୍ ଗାଡ଼ି ବସା, ଇ ଛୁଆ ମାନେ ଯଖା ବି କରୁଥିସନ୍ ଆର୍ ମଜା ବି କରୁଥିସନ୍। କାଣା ଖାଇବ? ଆଇସ୍କ୍ରିମ୍, ସିଙ୍ଗଡ଼ା। ବିରାଜ ବେଟାର କଥା ରଖିକରି ଦଇତାର ଇ ମୁର୍ସା ଆଡ଼େ ଥିବା ଗୁଟେ ହୋଟେଲ ନ ଆମେ ଅଟକିସୁଁ। ଛୁଆକୁ ରୋଡ କ୍ରସ୍ କଲା ବେଲେ ବହୁତ ସତର୍କ ସହିତ କରବାର୍ କଥା। ଇଟା ଦେଖ, ଆଲୁ ଚପ୍ ପକା ହେଇଛେ। ଆହେ ଦେଇ ଯେ ସିଙ୍ଗଡ଼ା ବି ଅଛେ। ଛୁଆକୁ ଭଲ୍ କରି ହାତ ଧୁଇ ଦେସି। ମିର୍ଚା ଚଟନି ସାଙ୍ଗେ ଦେଖ ତ ଦୁଇ ଦୁଇଟା ସିଙ୍ଗଡ଼ା ଘିଚୁଛନ୍ ଯେ, କେତେ ଉତ୍ସାହ ଦେଖବ ସିଙ୍ଗଡ଼ା ଖାଇଲା ବେଲେ। ମୋର୍ ଛୁଆ ବେଲୁ ମୁଇଁ ଜାନିଛେଁ ସିଙ୍ଗଡ଼ାର ମହତ୍ୱ। ସିଙ୍ଗଡ଼ା ଲାଗି କେତେ ପାଗଲ ହେଉଥିନୁ ଯେ ନି କହନ। ହେଲ୍ଥ ଲାଗି ଭଲ୍ ନି ହେଇଥିଲେ ବି କେବେ କେନ୍ତା ଛୁଆ ମାନକର୍ ମନ୍ ରଖବାର୍ ଲାଗି ଏଲାଉ କରିଦେସି। ଅଦରୱାଇଜ ଅନହେଲ୍ଦି ଫୁଡ୍ ଖାଇବାର୍ କେ ଛୁଆ ମାନକୁ ମୁଇଁ ବହୁତ ଷ୍ଟ୍ରିକ୍ଟ କରସି। ଦୁଇ ଦୁଇଟା ନାଇଁ, ସଭେ ଗୁଟେ ଗୁଟେ ଖ, ଆଉ ମୁଇଁ ସମକର୍ ଇଟା ଗୁଟେ ଗୁଟେ ଖାଇଦେମି ବଲସି ଯେ ନି କହନ, ମୁହଁ କେ ଫେସକି ଦେସନ୍। ହଁ କରବାଟା କରସନ୍ ବଲ ତ। ମିଷ୍ଟି ମାମାର ମୁଇଁ ଖାଇଦେସି ବେଲେ ବିରାଜ ବେଟା ମତେ ଖୁଏଇ ଦେସନ୍। ବନେ ଅଛେ ରେ ବଲବ, ହେଲେ ଚୁଚ୍ଚାଟା, ଇ ଛୁଆ ସବକରିନୁ ବନେ ଚାଲାକେ। ମୁଇଁ ଖାଇଦେମି ବଲିକରି ଦୁହି ସିଙ୍ଗଡ଼ାକେ ପୋଲୋ ପୋଲୋ ସବକରନୁ ଆଗ ଘିଚି ଦେସି। ଖାଇ ସାରସୁ କି ଦଇତାନୁ ଫିରଲା ବେଲେ କଣ୍ଟେଶ୍ୱରପୁର ମନ୍ଦିର ନ ଟିକେ ଅଟକିସୁଁ। ଗାଡ଼ିନୁ ଉତରିସନ୍ କି ଯେନ୍ତା ତିନି ପଟ ହନୁମାନ ମୂର୍ତ୍ତି ଠାନକେ ଦୌଡ଼ତେଲ ପଲାସନ୍। କଣ୍ଟେଶ୍ୱରପୁର ଶିବ ମନ୍ଦିରର ସାମନା ବଢ଼ିଆ ହନୁମାନ ମୂର୍ତ୍ତିଟେ ଅଛେ। ଇଟା ହଉଛେ ନୀଳକଣ୍ଠେଶ୍ୱର ମନ୍ଦିରର ଗେଟ୍। ତିନି ଛୁଆ ଭିତରକେ ବୁଲି ଯାଉଛନ୍। ଯାଏସନ୍ କି ଘଣ୍ଟି ବଜାସନ୍। ମନ୍ଦିର ପୁରା ଶାନ୍ତି ଲାଗୁଥିସି। ଇଟା ଦେଖ ଡଙ୍ଗର, ଆଉ ଇତାର ତଲେ ଅଛେ ଗୁଟେ ଡ୍ୟାମ୍। ଇ ଡ୍ୟାମ୍ ର ଖଣି ଅଛେ ଇ ମନ୍ଦିର। ଇ ମନ୍ଦିର ବି ବହୁତ ସୁନ୍ଦର ଦିଶସି। ଛୁଆମାନେ ମନ୍ଦିର ଭିତରେ ବନେ ଛନେ ବୁଲାବୁଲି କରସନ୍। ଘରକେ ସିଧା ଯଉନ ବଲସି ଆର୍ ଗହଡ଼ି ଆନସି। ଇ ଡ୍ୟାମ୍ ର ସିଢ଼ି ଚଢ଼ବା ଲାଗି ମିଷ୍ଟି ମାମା ମତେ ବହୁତ ଦିନୁ ଘାଣ୍ଟୁଥିସନ୍, ଆର୍ ଏଜ୍ ଯେନ୍ତା ହେଲେ ଚଢ଼ମା ବଲସନ୍। ହଉ ଚାଲ ବଲସି। ତିନି ବଡ଼ କେନ୍ତା ଯାଉଛନ୍ ଦେଖୁଛ କେଁ? ଯେ ନ ହେଲେ ଇଟା ମାନେ ଖାଲି ଦୌଡ଼ିବାଟା ଜାନିଛନ୍ ନ। ବିରାଜ ବେଟା କେନ୍ତା ଚଢ଼ୁଛନ୍ ଦେଖ। ଇନର ପ୍ରାକୃତିକ ସୌନ୍ଦର୍ଯ୍ୟ ବହୁତ ବଢ଼ିଆ ଅଛି। ଇ ଡ୍ୟାମ୍ ରେ ଇହାଦେ ପେକ୍ ପାଏନ୍ ଅଛି। ହେ ଡଙ୍ଗର ମତେ ବହୁତ ଭଲ୍ ଲାଗ୍ସି। ଆମର୍ ଘରୁ ଇ ଡଙ୍ଗର ପୁରାପୁରି ଦିଶସି। ଇନ ବି ଛୁଆକର୍ ଫଟୋ ଗୁଡ଼ାଦୁ ଘିଚି ଦେସି। ବେଲ୍ ବୁଡ଼ି ଥିସି ନ ବେଲେ ଯୋଉ ଘରକେ ପଲାମା ନ ବଲସି ଆର୍ ଡାକି ଆନସି। ବୁଲି ବୁଲା କରି ଇହାଦେ ଘରକେ ଯାଉଛୁ ନା, ଆମେ ବୁଲି ବୁଲା କରି ଘରକେ ଯାଉଛୁ ନା। ମରିଯିବ ଇତା କର୍ନ।